ଆଜି ଜ୍ୟୋତିକେ ବର୍ଥଡେରେ କାଣା ଗିଫ୍ଟ ମିଲା, ଚାଲୁନ୍ ଦେଖମା। Hi friend, welcome back to my new mini vlog. ତ ଫ୍ରେଣ୍ଡ, ଆଜି ହଉଛେ ଆମର୍ ଜ୍ୟୋତିର୍ ବର୍ଥଡେ, ମୋର୍ ବହେନର। ଗିଫ୍ଟ ଘିନି କରି ପଲେଇ ଆସଲି ମୋର୍ ମା ଘରକେ ଏଇଟା। ତ ଦେଖୁନ୍, କେକ୍ ବି ହେଇଗଲାନ ରେଡି, ସୁନ୍ଦର ଦେଖା, ବହୁତ ଟେଷ୍ଟି ଲାଗୁଥିଲା। ଇଆଡ଼େ ଜ୍ୟୋତିର୍ ସାଙ୍ଗମାନେ ସମସ୍ତେ ଆସି ସାରିଥିଲେନ, ଇଆଡ଼େ ତାକୁ ଚାଲିଥିଲା ସେଲ୍ଫି। ତାପରେ କରାହେଲା କେକ୍ କଟିଂ। କେକ୍ କଟିଂ କରିସାରିଲା ପରେ ଆମେ ସମସ୍ତେ ଜ୍ୟୋତି ମହାରାଣୀ ପ୍ରସାଦ ଭାବି କରି ସମସ୍ତେ ଟିକେ ଟିକେ ଖାଇଦେଲୁ ଏଇଟା ଦେଖୁନ୍ କେକ୍‌କେ। କେକ୍‌ଟା ବହୁତ ଟେଷ୍ଟି ହେଇଥିଲା। ଇଆଡ଼େ ଜ୍ୟୋତିର୍ ପାଉଡର ଟିକେ କମ୍ ହେଇଥିଲା, ତ ସେଥିର୍ଲାଗି ତାର୍ ସାଙ୍ଗମାନେ ମଖେଇ ଦେଲେ ତାର୍ ମୁହେଁ। ତାପରେ ଖାଇ ବସଲୁ, ଖାଇବାର ହେଇଥିଲା ଭାତ, ଦାଇଲ, ଚିକେନ। ଇଆଡ଼େ ଦେଖୁନ୍, ଜ୍ୟୋତିର୍ ଔଷଧ ବେଡ଼ିକେ ଠରି ନାଇଁ ପାରଲା, କାଣା ଗିଫ୍ଟ ଦେଇଛନ୍ ରେ ବୁଆ ଦେଖସି ବୋଲିକେ ଦେଖୁନ୍ ଫାଡୁଛେ ପୁରା ଜୋରଦାରେ। ସେମାନେ ଖାଇ ବସିଛନ୍, ଖାଇକରି ଉଠବାର୍ ନାଇଁ ତାଲି ତାର ଫାଡୁଆ ଷ୍ଟାର୍ଟ ହେଇଗଲାନ। ଇଆଡ଼େ ଯେ ମିଷ୍ଟି ମୁଇଁ ନେମି, ସେଟା ମୁଇଁ ନେମି ବୋଲି କହୁଥିଲା। ତ ଦି ଜଣ ଔଷଧ ବେଡ଼ି ଆମର ଦେଖୁନ୍, ବହୁତ ସାରା ଗିଫ୍ଟ ମିଲିଥିଲା ଜ୍ୟୋତିକେ। ତାପରେ ଆମେ ଖାଇ ଖୁଆ ସାରଲୁ କି ଥଣ୍ଡା ହେବାର୍ ଲାଗି କୋଲ୍ଡ ଡ୍ରିଙ୍କ ଟିକେ ପିଇଦେଲୁ। ତ ଆଜିର୍ ଭିଡ଼ିଓ ଏତ୍କି। ଆପଣଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ ବତାବେ।